ନମସ୍କାର, ଆପଣ ସମସ୍ତଙ୍କେ ଆମର୍ ଚ୍ୟାନେଲ୍‌କେ ସ୍ୱାଗତ ଆଉ ନବରାତ୍ରିର ବହୁତ ବହୁତ ଶୁଭେଚ୍ଛା। ଆଉ ଆମେ ଇଟା ଆସିଯାଇଛୁଁ ଶଙ୍କରାର ମା ବନଦୁର୍ଗାଙ୍କର ମନ୍ଦିର ଯେନ୍ଟା ଅଛେ ସୁନ୍ଦରଗଡ଼ ଶଙ୍କରାରେ। ଆଉ ଚାଲୁନ୍ ଏଖେନ୍ ଭିତରକେ ଯିମା, ମାଙ୍କର ଦର୍ଶନ କର୍ମା। ଆଉ ଆଜି ଆମେ କାଁଜେ ଆସିଛୁଁ ମାଙ୍କର ମନ୍ଦିର। ମନ୍ଦିର ତ ସମସ୍ତେ ଦର୍ଶନ କରବାର୍ ଲାଗି ଆଏସନ୍, ଆମେ ହେଲେ ଦର୍ଶନ କରି ଆଇଛୁଁ, କିନ୍ତୁ ଆଉ ଗୁଟେ ବଡ଼୍ କାମ୍ ଲାଗି ଆସିଥିଲୁ, ଯେନ୍ଟା କି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖଲେ ଜାଣିପାରବେ। ତ ଚାଲୁନ୍ ଭିତରକେ ଯିମା, ମାଙ୍କର ପହିଲେ ଦର୍ଶନ କର୍ମା। ତ ଆଜି ହଉଛି ମାଙ୍କର ନବରାତ୍ରିର ପ୍ରଥମ ଦିନ, ଆଉ ଇଟା ଆମେ ଆସିଥିଲୁ ମାଙ୍କର ଦର୍ଶନ ଲାଗି, ଆଉ ଗୁଟେ ବଡ଼୍ କଥା ଲାଗି ଆସିଥିଲୁ, ଯେନ୍ଟା କି ଆପଣମାନେ ଟିକେ ପରେ ଜାଣିପାରବେ। ତ ପହିଲେ ମାଙ୍କର ଟିକେ ଦର୍ଶନ କରି ପକାମା। ତ ଏବେ ଦେଖିପାରୁଥିବେ, ଆମେ ଇଟା ଆସିଛୁଁ ମନ୍ଦିର। ଆଉ ଗଲା ବର୍ଷ ଆମର୍ ଘରେ ଯେନ୍ ପୂଜା ପାଉଥିଲେ ମା ବନଦୁର୍ଗା, ଯେ କି ଶହ ଶହ ବର୍ଷରୁ ଆମର୍ ଘରେ ପୂଜା ପାଉଥିଲେ, କିନ୍ତୁ ଆମର୍ ଦୁର୍ଭାଗ୍ୟ, ତାଙ୍କେ ମାନେ ମନ୍ଦିରେ ଗଲା ବର୍ଷ ସମସ୍ତଙ୍କର୍ ଡିସିଜନ୍‌ରେ ଦେଇ ଦେଇଥିଲୁଁ, କିନ୍ତୁ ଦଶରା ମାସ୍ ଆସୁଛେ, ଏତେ ବଡ଼୍ ପର୍ବଟା ମା'ଙ୍କେ ଆଉ ଭୁଲି ହେବା କେଁ? ଆଉ ସେଥିଲାଗି ସବୁ ବର୍ଷ ଯେନ୍ତା ସଜଉଥିଲୁଁ, ତ ମନ୍ଦିର୍‌କେ ଫେର୍ ଆସିକି ଆମେ ଏନ୍ତା ସବୁ ବର୍ଷ ସଜାମୁ କହିକି ଭାବିଛୁଁ। ଆଉ ଦେଖୁନ୍, ଇଟା ମା ବନଦୁର୍ଗାଙ୍କେ କେନ୍ତା ବାପା ଗଧେଇକି ପୁରା ସଜେଇ ଦଉଛନ୍ ନୂଆ କପଡ଼ା ପିନ୍ଧେଇକି। ତ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛନ୍ ପୁରା। ତ ଆପଣମାନେ ବି ଟିକେ ଦର୍ଶନ କରି ପକଉନ୍। ଆଉ ଏଖେନ୍ ଇଟା ଆହୁରି ତାଙ୍କର୍ ଯେନ୍ ଗହଣା ଗାଣ୍ଠି ଥିଲା, ସବୁ ପିନ୍ଧେଇକି ଆମେ ସଜଉଛୁଁ। ଆଉ ଇନେ ତ ପୁରା 9 ଦିନ ଧରିକି ପୂଜା ହେସି ସବୁ ବର୍ଷ। ତ ଆପଣମାନେ ଫିର୍ ଆସୁନ୍, ମା'ଙ୍କର ଦର୍ଶନ କରୁନ୍। ତ ଏଖେନ୍ ଇଟା ଆମେ ସବୁ ପୂଜା ପୂଜି ସାରଲୁ। ଇଟା ବାପା ଭୋଗ ଲଗଉଛନ୍, ଯେତ୍କି କରବାର୍ କଥା ଆମର୍ ଦ୍ୱାରା ହେଲା। ତାରପରେ ସେନେ ନନା ଫେର୍ ଅଛନ୍, ଯେ କି ମା'ଙ୍କର୍ ବହୁତ ବଢ଼ିଆ ସେବା କରୁଛନ୍। ଆଉ ଲାଷ୍ଟରେ ଏବେ ଆମେ ଇଟା ଅନ୍ନ ଭୋଗ ଖାଉଛୁଁ, ପୂଜା ସରଲା। ଆଉ ମୁନ୍ ଫେର୍ ଆମର୍ ସାଙ୍ଗେ ଆସିଛେ। ଦେଖୁନ୍, ଇଟା ଆମକେ ଭୋଗ ମିଲିଥିଲା, ବହୁତ ବଢ଼ିଆ। ସମସ୍ତେ ଇନେ ଅନ୍ନ ଭୋଗ ସବୁଦିନ ଦିଆଯିସି, ବହୁତ ଭକ୍ତ ଆଏସନ୍ ଅନ୍ନ ଭୋଗ ଖାଇବାର୍ ଲାଗି। ତାରପରେ ଆଜିର୍ ଭିଡିଓଟା ମୁଇଁ ଇନେ ରଖୁଛେଁ। ଆଉ ଯଦି କେବେ ମୁଇଁ ଯିବି ମନ୍ଦିର, ତ ନେକ୍ସଟ ଭିଡିଓରେ ଜରୁର ଦେଖାବି। ତ ରହିଲି, ନମସ୍କାର।